ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧା ଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସ୍ୱାଦିଷ୍ଟ ସହଜ ଉପାୟରେ ମଟନ୍ ଆଳୁ ଝୋଳର ରେସିପି। ଆଶା କରୁଛେଁ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଏବା। ଆଉ ଆଜିର ରେସିପି ଆପଣମାନକେ ଟିକେ ବି ପସନ୍ଦ ଆଇଲେ ଲାଇକ୍ ତ ଗୁଟେ ନିହାତି କରବେ। ଆଉ ରେସିପି ଆରମ୍ଭ କରବାର ଆଗରୁ ମୋର୍ ଚ୍ୟାନେଲରେ ଯଦି ଆପଣମାନେ ନୂଆ ଆସୁଛନ୍, ତାହେଲେ ଆମ ରନ୍ଧା ଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ବି ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ। ତାହେଲେ ଚାଲୁନ୍, ଡେରି ନାଇଁ କରିକି ଫଟାଫଟ ଆଜିର ମଟନ୍ ଆଳୁ ଝୋଳର ଇ ରେସିପି ଆରମ୍ଭ କର୍ମା। ତ ଇନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ, ଗୁଟେ ବାଉଲରେ ନେଇଯାଇଛେଁ ମଟନ୍ ଆଉ କ୍ଲିନ୍ କରିକି ମୁଇଁ ୟୁଜ୍ କରୁଛେଁ। ତ ଚାଲୁନ୍, ଇନେ ଆମେ କିଛି ମସଲା ଆଡ଼୍ କରିଦେମା। ନୁନ୍ ଦେଇ ଦଉଛେଁ ମୁଇଁ, ଆଉ ନୁନ୍ ଆମେ ପରେ ବି ୟୁଜ୍ କର୍ମା, ତ ଆପଣମାନେ ଦେଖିକି ନୁନ୍ ୟୁଜ୍ କରବେ। ହଲ୍‌ଦି ପାଉଡର ଟିକେ ଦେଇ ଦଉଛେଁ, ତାର୍ ସାଙ୍ଗେ ଇନେ ଦେଇ ଦଉଛେଁ ସୋରିଷ ତେଲ୍। ଏତିକି ଜିନିଷ୍ ଦେଇ ସାରଲା ପରେ ଆମେ ଭଲ୍ କରି ମିଶେଇ ଦେମା। ଆଉ ମିଶେଇ ଦେଇ ସାରଲା ପରେ ଆମେ କଭର କରିକି 5 ମିନିଟ୍ ତକ୍ ସାଇଡ୍ କରିକି ରଖିଦେମା। ତାର୍ ଭିତରେ ଆମେ ତରକାରୀ ବନାବାର୍ ଲାଗି ବଢ଼ିଆ ମସଲା ସବୁ ଆମେ ରେଡି କରିଦେମା। ତ ଇନେ ମସଲା ଜାର୍ ମୁଇଁ ନେଇଯାଇଛେଁ, ଦେଖିପାରୁଥିବେ। ଆଉ 1 ଚାମଚ ଇନେ ଜିରା ଆଡ଼୍ କରିଦଉଛେଁ, ତାର୍ ସାଙ୍ଗେ 1 ଚାମଚ ଧନିଆ, ଆଉ ହାଫ୍ ଚାମଚ ମୁଇଁ ଆଡ଼୍ କରିଦଉଛେଁ ଧନିଆ। ଆଉ ଇନେ ଗୋଟା ଗରମ ମସଲା ମୋର୍ ପାଖେ ଯାହା ବି ଥିଲା ଆଭେଲେବଲ୍, ମୁଇଁ ସେ ସବୁ ଇନେ ଆଡ଼୍ କରିଦଉଛେଁ। ଆପଣମାନେ ବି ଆପଣଙ୍କର ପାଖରେ ଯାହା ବି ଗୋଟା ଗରମ ମସଲା ଆଭେଲେବଲ୍ ଥିବା, ସେ ସବୁ ଆପଣମାନେ ଆଡ଼୍ କରିପାରିବେ। ଏତିକି ମସଲା ଦେଇ ସାରଲା ପରେ ଗୋଟା ମସଲା ସବୁ ଆମେ ଏନ୍ତା ସୁଖା ସୁଖାରେ ଗ୍ରାଇଣ୍ଡ କରିକି ନେଇକି ଆସ୍ମା। ତ ଦେଖିପାରୁଥିବେ, ଇନେ ପୁରା ପାଉଡର ରେଡି ହେଇଯାଇଛେ। ସୁଖା କରିକି ମୁଇଁ ଗ୍ରାଇଣ୍ଡ କରିକି ନେଇକି ଆସିଛେଁ, ଆଉ ପୁରା ବହୁତ ବଢ଼ିଆରେ ମୁଇଁ ପାଉଡର କରିଦେଇଛେଁ। ତ ଚାଲୁନ୍, ଇ ସୁଖା ମସଲାକେ ବି ମୁଇଁ ସାଇଡ୍ କରିକି ରଖିଦଉଛେଁ। ଆଉ ଗୁଟେ ମସଲା ଜାର୍‌ରେ ମୁଇଁ ନେଇଯାଇଛେଁ ଇନେ ଅଦା, ରସୁଣ, ତାର୍ ସାଙ୍ଗେ ପିଆଜ ଟିକେ ନେଇଯାଇଛେଁ, ଗୁଟେ ମିଡିୟମ ସାଇଜର ପିଆଜ। ତ ଚାଲୁନ୍, ଇ ସବୁକେ ଆମେ ବିନା ପାଏନ୍ ଦେଇକି ଏନ୍ତା ଗ୍ରାଇଣ୍ଡ କରିକି ନେଇକି ଆସ୍ମା। ତ ଇନେ ଦେଖେଇ ଦଉଛେଁ ଆପଣମାନକେ, ବିନା ପାଏନ୍ ଦେଇକି ମୁଇଁ ଅଦା, ରସୁଣ, ପିଆଜକେ ଏନ୍ତା ବାଟିକି ନେଇକି ଆସିଛେଁ। ତ ଇ ସବୁ ମସଲାକେ ମୁଇଁ ସାଇଡ୍ କରିକି ରଖି ଦଉଛେଁ ସବୁ। ଆଉ ଇନେ ଗୁଟେ ପ୍ଲେଟ୍‌ରେ ନେଇଯାଇଛେଁ ତିନଟା ବଡ଼ ସାଇଜର ପିଆଜକେ ଏନ୍ତା ସ୍ଲାଇସ୍‌ରେ ମୁଇଁ କାଟି ଦେଇଥିଲି। ଆଉ ତାର୍ ଲେୟାର ସବୁ ଇନେ ବାହାର କରିଦେଇଛେଁ, ଦେଖିପାରୁଥିବେ। ପିଆଜକେ ଯେତେବେଲେ ଫ୍ରାଏ କରବେ, ବହୁତ ଜଲ୍ଦି ଫ୍ରାଏ ହେଇଯିବା। ତ ଚାଲୁନ୍, ଇ ପିଆଜକେ ଆମେ ପରେ ୟୁଜ୍ କର୍ମା, ତ ମୁଇଁ ସାଇଡ୍‌କେ ରଖି ଦଉଛେଁ। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ତ ଚାଲୁନ୍, ଇନେ ମୁଇଁ ତେଲ୍ ଆଡ଼୍ କରିଦଉଛେଁ। ତେଲ୍‌ରେ ଇନେ ମୁଇଁ ସୋରିଷ ତେଲ୍ ନେଇଯାଇଛେଁ, 3 ଚାମଚ ପାଖାପାଖି ମୁଇଁ ତେଲ୍ ଦେଇ ଦଉଛେଁ। ଆଉ ତେଲ୍‌କେ ହାଲକାରେ ଆମେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଗରମ ହେଇଯିବା, ଫାର୍ଷ୍ଟ ଆମେ ଆଲୁକେ ଫ୍ରାଏ କରିଦେମା। ଯଦି ଆପଣମାନକେ ଆଲୁ ପସନ୍ଦ, ତାହେଲେ ଆଡ଼୍ କରବେ, ଆଉ ଯଦି ପସନ୍ଦ ନାଇଁ ନା, ତାହେଲେ ଆପଣମାନେ ଆଲୁକେ ସ୍କିପ୍ କରିପାରବେ। ତ ଦେଖିପାରୁଥିବେ, ଆଲୁକେ ଭଲ୍ କରି ଧୁଇ ଦେଇଥିଲି, ଆଉ ଏନ୍ତା ଦୁଇ ଦୁଇ ଫାଲ୍ କରିକି ମୁଇଁ ଚୁପା ସାଙ୍ଗେ ୟୁଜ୍ କରୁଛେଁ। ମଟନ୍‌ରେ ଆପଣମାନେ ଆଲୁକେ ଏନ୍ତା ଚୁପା ସାଙ୍ଗେ ୟୁଜ୍ କରୁନ୍, ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ତ ଦେଖିପାରୁଥିବେ, ଆଲୁକେ ଦେଇ ସାରଲା ପରେ ଆମେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଉଲ୍ଟା ପୁଲ୍ଟା କରିକି ଆମେ ମିଡିୟମ୍ ଫ୍ଲେମ୍‌ରେ ରଖିକି ଭାଜିଦେମା। ତ ବହୁତ ଭଲ୍ ଭାବରେ ଫ୍ରାଏ ହେଇଯାଇଛେ ଆଲୁ ବି, ଦେଖିପାରୁଥିବେ ଆପଣମାନେ, 3 ମିନିଟ୍ ପାଖାପାଖି ହେଇଯାଇଛେ। ତ ଚାଲୁନ୍, ଆଲୁ ବି ପୁରା ଗୋଲ୍ଡେନ୍ ବ୍ରାଉନ୍ କଲର୍ ପଲେଇ ଆସିଛେ। ତ ସବୁ ଫ୍ରାଏ ଆଲୁକେ ମୁଇଁ ଗୁଟେ ପ୍ଲେଟ୍‌ରେ ଟ୍ରାନ୍ସଫର୍ କରିଦଉଛେ, ସାଇଡ୍ କରିକି ଆମେ ରଖିଦେମା, ପରେ ଆମେ ୟୁଜ୍ କର୍ମା ଏ ଆଲୁ ସବୁ। ଆଲୁ ଫ୍ରାଏ କରିଥିଲୁ, ସେ ତେଲ୍ ରହିଯାଇଥିଲା, ଆଉ ବିଲକୁଲ ବି ମୁଇଁ ଆଉ ତେଲ୍ ୟୁଜ୍ ନାଇଁ କରବାର୍। ତ ଚାଲୁନ୍, ଏବେ ଆମେ ଇନେ ଗୋଟା ଗରମ ମସଲା ସବୁ ଆଡ଼୍ କରିଦେମା। ଗୋଟା ଗରମ ମସଲା ସବୁ ମୁଇଁ ଇନେ ଦେଇ ଦଉଛେ, ଦେଖିପାରୁଥିବେ, ଆଉ କିଛି ସେକେଣ୍ଡ ଆମେ ଭାଜିଦେମା। ଫ୍ଲେମ୍‌କେ ରଖିଦଉଛେ ଲୋ ଟୁ ମିଡିୟମ୍ ମଝିରେ। ତ କିଛି ସେକେଣ୍ଡ ଭାଜି ହେଇ ସାରଲା ପରେ ତାର୍ ଫ୍ଲେଭର ସବୁ ତେଲ୍‌ରେ ପଲେଇ ଆସିଛେ, ବହୁତ ହି ବଢ଼ିଆ ବାସ୍ନା ହଉଛେ। ତ ଚାଲୁନ୍, ଏବେ ଆମେ ଇ ପଏଣ୍ଟରେ କଟା ପିଆଜ ସବୁ ଆଡ଼୍ କରିଦେମା। ସବୁ ପିଆଜକେ ଦେଇ ସାରଲା ପରେ ଆମେ ମିଡିୟମ୍ ଫ୍ଲେମ୍‌ରେ ରଖିକି ପିଆଜକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଆମେ ପୁରା ଭଲ୍ କରି ଆମେ ଭାଜିଦେମା। ତ ଇନେ ଦେଖିପାରୁଥିବେ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, ପିଆଜର କଲର୍ ବି ଚେଞ୍ଜ ହେଇଯାଇଛେ ଆଉ ବହୁତ ଭଲ୍ ଭାବରେ ଭାଜି ହେଇଯାଇଛେ। ପିଆଜକେ ଆପଣମାନେ ବି ଏନ୍ତା ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ପୁରା ଭଲ୍ କରି ଆପଣମାନେ ଭାଜିଦେବେ। ତ ଇନେ ପୁରା ବହୁତ ଭଲ୍ ଭାବରେ ପିଆଜଟା ଭାଜି ହେଇଯାଇଛେ। ତ ଇ ପଏଣ୍ଟରେ ମୁଇଁ ଦେଇ ଦଉଛେ ଅଦା, ରସୁଣ ଆଉ ପିଆଜର ଯେନ୍ ବାଟିକି ମୁଇଁ ପେଷ୍ଟ ରେଡି କରିକି ରଖିଥିଲି, ସେ ପେଷ୍ଟକେ ଇନେ ମୁଇଁ ଇ ପଏଣ୍ଟରେ ଆଡ଼୍ କରି ଦଉଛେଁ। ସବୁ ଅଦା, ରସୁଣ ଆଉ ପିଆଜର ପେଷ୍ଟକେ ମୁଇଁ ଦେଇ ସାରଲା ପରେ ଆମେ ମିଡିୟମ୍ ଫ୍ଲେମ୍‌ରେ ରଖିକି ଭଲ୍ କରି ଆମେ ଭାଜିଦେମା ପୁରା କଲର୍ ଚେଞ୍ଜ ହେବାର୍ ତକ୍। ଇନେ ବହୁତ ଭଲ୍ ଭାବରେ ଭାଜି ହେଇଯାଇଛେ, କଲର୍ ବି ଚେଞ୍ଜ ହେଇଯାଇଛେ। ତ ଏବେ ଆମେ ଫ୍ଲେମ୍‌କେ ରଖିଦେମା ଲୋ ଟୁ ମିଡିୟମ୍ ମଝିରେ। ଆଉ ଏବେ ଆମେ ଇନେ ହଲ୍‌ଦି ପାଉଡର ଟିକେ ଆଡ଼୍ କରିଦେମା, ତାର୍ ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ମୁଇଁ ଇନେ ଆଡ଼୍ କରିଦଉଛେଁ। ଆଉ ବହୁତ ହି ବଢ଼ିଆ କଲର୍ ଆଏବା। ତ ଚାଲୁନ୍, କିଛି ସେକେଣ୍ଡ ଆମେ ଏନ୍ତା ଭାଜିଦେମା। କିଛି ସେକେଣ୍ଡ ଭାଜି ହେଇ ସାରଲା ପରେ ଆମେ ଯେନ୍ ପାଉଡର ମସଲା ରେଡି କରିକି ରଖିଥିଲୁ, ଇ ପଏଣ୍ଟରେ ଆମେ ସେ ପାଉଡର ମସଲା ସବୁ ଆଡ଼୍ କରିଦେମା। ତ ଦେଖିପାରୁଥିବେ, ଇନେ ସବୁ ପାଉଡର ମସଲା ସବୁ ଦେଇ ସାରଲା ପରେ ଇନେ ମୁଇଁ ଟିକେ ପାଏନ୍ ଦେଇ ଦଉଛେଁ, 2 ଚାମଚ ପାଖାପାଖି, ଆଉ ଟିକେ ମିଶେଇ ଦେମା। ଇନେ ମତେ ଆଉ ଟିକେ ଦରକାର ପଡ଼ଲା, ତ ଆଉ 2ରୁ 3 ଚାମଚ ମୁଇଁ ପାଏନ୍ ଆଡ଼୍ କରି ଦଉଛେଁ। ଆଉ ମିଡିୟମ୍ ଫ୍ଲେମ୍ରେ ରଖିକି ଆମେ 1ରୁ 2 ମିନିଟ୍ ପାଖାପାଖି ଏନ୍ତା ଭଲ୍ କରି ଭାଜିଦେମା। 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ମସଲା ସବୁ ବହୁତ ଭଲ ଭାବରେ କଷି ହେଇଯାଇଛେ। ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ, ଦେଖିପାରୁଥିବେ, ଅଏଲ୍ ଆଉ ମସଲା ପୁରା ସେପାରେଟ୍ ହେଇଯାଇଛେ। ଦେଖିପାରୁଥିବେ, ଇନେ ତେଲ୍ ଆଉ ମସଲା ପୁରା ସେପାରେଟ୍ ହେଇଯାଇଛେ, ବହୁତ ଭଲ ଭାବରେ ମସଲା କଷି ହେଇଯାଇଛେ ବୋଲି ଆପଣମାନେ ଜାନିପାରବେ। ତ ଚାଲୁନ୍, ଆମେ ଏବେ ଇନେ ଦେଇଦେମା ମଟନ୍। ମଟନ୍ ଦେଇ ସାରଲା ପରେ ଆମେ ସବୁ ଜିନିଷକେ ଭଲ୍ କରି ମସଲା ସାଙ୍ଗେ ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ 15 ମିନିଟ୍ ପାଖାପାଖି ଆମେ ଭଲ୍ କରି ମସଲା ସାଙ୍ଗେ ମାଂସ ସବୁ କଷିଦେମା। ଆଉ ଫ୍ଲେମ୍କେ ଇନେ ରଖିଦେବେ ମିଡିୟମ୍ ହାଇ ମଝିରେ। ଆଉ ପୁରା 15 ମିନିଟ୍ ପାଖାପାଖି ପୁରା ଆପଣମାନେ ବି ଏନ୍ତା ପୁରା ମସଲା ସାଙ୍ଗେ ବହୁତ ଭଲ୍ ଭାବରେ ମଟନ୍କେ ପୁରା କଷିଦେବେ। ଟୋଟାଲ୍ 15 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ୍ ଭାବରେ ମସଲା ମଟନ୍ ସାଙ୍ଗେ କଷି ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ଆଉ ପୁରା କଲର୍ ବି ଚେଞ୍ଜ ହେଇଯାଇଛେ। ଆପଣମାନେ ବି ଏନ୍ତା ମିଡିୟମ୍ ହାଇ ମଝିରେ ରଖିକି ଫାଷ୍ଟ ଭଲ୍ କରି 15 ମିନିଟ୍ ପାଖାପାଖି କଷିଦେବେ ମସଲା ସାଙ୍ଗେ। ତ ଚାଲୁନ୍, ଏବେ ମୁଇଁ ଇନେ ଦେଇ ଦଉଛେଁ କଟା ଟମାଟୋ। କଟା ଟମାଟୋ ଦେଇ ସାରଲା ପରେ ସ୍ୱାଦ ଅନୁସାରେ ଆମେ ନୁନ୍ ଦେଇଦେମା। ଆଉ ନୁନ୍ ଦେଇ ସାରଲା ପରେ ଆମେ ଭଲ୍ କରି ଆଉ ଥରେ ମିଶେଇ ଦେଇକି ଆମେ ମିଡିୟମ୍ ଫ୍ଲେମ୍ରେ ରଖିକି ଆଉ 10 ମିନିଟ୍ ପାଖାପାଖି ଆମେ ଏନ୍ତା ଭାଜିଦେମା। 5ରୁ 10 ମିନିଟ୍ ପାଖାପାଖି ହେଇଯାଇଛେ, ବହୁତ ଭଲ୍ ଭାବରେ ମୁଇଁ କଷି ଦେଇଛେଁ। ତ ଏବେ ଆମେ ଇନେ ଫ୍ରାଏ ଆଲୁ ସବୁ ଦେଇଦେମା। ଫ୍ରାଏ ଆଲୁକେ ଆପଣମାନେ ବି ଏନ୍ତା ଟିକେ ଲେଟ୍ରେ ପକାବେ। ଫ୍ରାଏ ଆଲୁ ସବୁ ଦେଇ ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା ସବୁ ଜିନିଷକେ, ଆଉ 5 ମିନିଟ୍ ତକ୍ ଆମେ ଏନ୍ତା କଷିଦେମା। ତ ଦେଖିପାରୁଥିବେ, 5ରୁ 10 ମିନିଟ୍ ବି ହେଇଯାଇଛେ। ଏବେ ବହୁତ ଭଲ୍ ଭାବରେ ମୁଇଁ ସବୁ ଜିନିଷକେ ମିଶେଇକି କଷି ଦେଇଛେଁ, ଆଉ ବହୁତ ହି ବଢ଼ିଆ ଦେଖାଯାଉଛେ, ଦେଖିପାରୁଥିବେ। ସବୁ ଜିନିଷ୍ ଭଲ୍ ଭାବରେ କଷି ହେଇ ସାରଲା ପରେ ମୁଇଁ ଫ୍ଲେମ୍କେ ଅଫ୍ କରିକି ସାଇଡ଼୍ କରିକି ରଖିଦଉଛେଁ। ଆଉ ଇନେ ମୁଇଁ କୁକର୍ ନେଇଯାଇଛେଁ। ପ୍ରେସର କୁକର୍ରେ ଆମେ କୁକ୍ କରିଦେମା, ଆଉ ବହୁତ ହି ଜଲ୍ଦି କୁକ୍ ହେଇଯିବା। ତ ସବୁ ଆମେ ମଟନ୍କେ କଷିକି ରଖିଥିଲୁ, ସେ ମଟନ୍ କଷାକେ ଆମେ ଇନେ ଆଡ଼୍ କରିଦେମା। ସବୁ ମଟନ୍ କଷାକେ ଟ୍ରାନ୍ସଫର୍ କରିଦେଇ ସାରଲା ପରେ କୁକର୍ରେ ଆମେ ପୁରା ଗରମ ପାଣି ଇନେ ଗୁଟେ ଗ୍ଲାସ୍ ଭର୍ତ୍ତି କରିକି ମୁଇଁ ନେଇଯାଇଛେଁ, ସେ ପାଏନ୍କେ ଇନେ ଆଡ଼୍ କରିଦଉଛେଁ। ଗରମ ପାଏନ୍ ଦେଇ ସାରଲା ପରେ ଆଉ ଟିକେ ଗରମ ପାଏନ୍ ଆମେ କଢ଼େଇରେ ଦେଇଦେମା, ଯେନ୍ତାକି କଷଲା ବେଲେ ଯେନ୍ ମସଲା ସବୁ ରହିଯାଇଥିଲା, ସେ ମସଲା ପାଏନ୍କେ ବି ଆମେ ଇ ପଏଣ୍ଟରେ ଆଡ଼୍ କରିଦେମା ସବୁ। ତ ଚାଲୁନ୍, ଏବେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ କୁକର୍ର କଭର୍ ଦେଇଦେମା। ଆଉ କୁକର୍ର କଭର୍ ଦେଇ ସାରଲା ପରେ ମିଡିୟମ୍ ଫ୍ଲେମ୍ରେ ରଖିକି ଆମେ ତିନ୍ରୁ ଚାର୍ଟା ହ୍ୱିସିଲ୍ ଆଇବାର୍ ତକ୍ ଆମେ ୱେଟ୍ କର୍ମା। ଆଉ ତିନ୍ରୁ ଚାର୍ଟା ହ୍ୱିସିଲ୍ ଆସିଯାଇଥିଲା, ତ ମୁଇଁ ଇନେ ଥଣ୍ଡା ହେଇସାରଲା ପରେ କୁକର୍ର କଭର୍ ଖୋଲିକି ଆପଣମାନକେ ଦେଖେଇ ଦଉଛେଁ। ଦେଖିପାରୁଥିବେ ଆପଣମାନେ। ଏବେ ଆମେ ଇ ପଏଣ୍ଟରେ ଦେଇଦେମା ମିଟ୍ ମସଲା ପାଉଡର। ମସଲା ଦେଇ ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ଆଉ ମିଶେଇ ଦେଇ ସାରଲା ପରେ ବିନା କଭର୍ରେ ଆମେ, କୁକର୍ର ବିଲକୁଲ ବି କଭର୍ ନାଇଁ ଦେବେ, ବିନା କଭର୍ରେ ଏବେ ଆମେ 5ରୁ 10 ମିନିଟ୍ ତକ୍ ବଏଲ୍ ହେବାର୍ ଲାଗି ଟିକେ ଛାଡ଼ିଦେମା। 5ରୁ 10 ମିନିଟ୍ ତକ୍ ବଏଲ୍ ହେବାର୍ ଲାଗି ମୁଇଁ ଛାଡ଼ି ଦେଇଥିଲି। ଦେଖିପାରୁଥିବେ, ପୁରାପୁରି ଭାବରେ ରେଡି ହେଇଯାଇଛେ ବହୁତ ହି ସ୍ୱାଦିଷ୍ଟ ଆଉ ସହଜ ଉପାୟରେ ମଟନ୍ ଆଳୁ ଝୋଲର ଏଇ ରେସିପି। ଦେଖିକି ଆପଣମାନେ ଜାନିପାରୁଥିବେ, କଲର୍ ବି ବହୁତ ହି ବଢ଼ିଆ ହେଇଯାଇଛେ, ଦେଖିପାରୁଥିବେ। ତ ଆପଣମାନକେ ମୁଇଁ ଟେଷ୍ଟ କରିକି ଦେଖେଇ ଦଉଛେ ଇନେ। ଆଉ ବହୁତ ହି ବଢ଼ିଆ ଭାବରେ ମଟନ୍ ବି ସିଝି ଯାଇଛେ ଆଉ ରେଡି ହେଇଯାଇଛେ। ଆଶା କରୁଛେ ଏ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆସିଥିବା। ଆଉ ଟିକେ ବି ଏ ରେସିପି ଆପଣମାନକେ ପସନ୍ଦ ଆସିଥିଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଆପଣମାନେ ବି ଇ ପ୍ରୋସେସରେ ଥରେ ଟ୍ରାଏ କରୁନ୍ ଆଉ ଗରମ ଗରମ ମଟନ୍ ଆଳୁ ଝୋଲ ସାଙ୍ଗେ ଗରମା ଗରମ ଭାତ ଆପଣମାନେ ବି ଏନ୍ଜୟ କରୁନ୍। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.